ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରମି ଆପଣମାନେ ବି ଭଲ୍ ହେଇକ ଥିବେ। ଆଜିକା ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଆମର୍ ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ସୋର୍ କରି କରି ଗୁଟେ ଲାଇକ୍ କରିଦେବେ ଆଉ ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରି କରି ଜରୁର ଜଣାବେ। ଆର୍ ଯେନ୍ମାନେ ବି ନୂଆ କରି ମୋର୍ ଚ୍ୟାନେଲ୍କେ ଦେଖୁଛନ୍ କି ପୁରୁଣା ବି ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ କରି କରି ନିଜର୍ ଗୁଟେ ଗୁଟେ ଭଲ୍ ପାଇବା ଯୋଗଦାନ ଦିଅନ୍ ଆଉ ମତେ ଏନ୍ତା ହିଁ ସପୋର୍ଟ କରୁଥିବେ ସବୁଦିନ୍କେ। ତ ଏବେ ଦେବ୍ ବାହାରିଛନ୍ ବଜାର୍ ଯିବାର୍ ଲାଗି। ତ ଆଜି କିନି କାଣା ହେଇଛି ଜାନିଛ? ଅଟୋ ଗାଡ଼ି କିନି ଛାଡ଼ି କରି ପଲାଲା ସାମାନ ପତର୍କେ ନେଇ ନି କରି। ଆମର୍ ଅଟୋ ଗାଡ଼ି ନାଇଁସେ ବୋଲ ତ, ଆମର୍ ଅଟୋ ଗାଡ଼ି ତ ହେଇଟାକେ ହେଇଟା ଖଟାରା ପଡ଼ିଛେ, କିଛି କାମ୍କେ ନାଇଁସେ। ଦେବ୍ ଯେନ୍ କହୁଥିଲେ, ଅଟୋ ଗାଡ଼ି ହେଲେ ଯାଇକରି ମୁଇଁ ସାମାନ ବିକମି, ନାହେଲେ ନାଇଁ ବିକେ, ମକେ ଅଟୋ ଗାଡ଼ି ହେଲେ ଯେ ଚଲେ। ସେ ସବୁ ଜିନିଷ୍ କିନି କିଛି ଥି ନାଇଁ ଲାଗ୍ଲା। ଫେର୍ ଗୁଟେ ଭାଡ଼ା ଅଟୋ କରିଛନ୍। ତ ସେ ଭାଡ଼ା ଅଟୋ ଗାଡ଼ି ବାଲାକେ ନମ୍ବର୍ ନାଇଁ ରଖିଥିଲେ, ତ ସେଟାକେ କିନି ଅଟକିଥିବୁ ଆମର୍ ଘର୍ ନିକେ ବୋଲିକରି କହେଲା କି ସେ ଅଟୋ ଗାଡ଼ି ବାଲା ନାଇଁ ଅଟକି କରି ସେ ପଲାଲା। ତ ସେଥିର୍ଲାଗି ଦେବ୍ କିନି ବହୁତ ରାଗ୍ ହେଇଥିଲେ। ତ ମୁଇଁ ବି ହେଲ୍ପ କରୁଥିନି ସାମାନ ପତର୍ ଧରି ଲାଗବାର୍ ତି। ତ ସାମାନ ପତର୍ କେ ନାଇଁ ନେଲା, ଇଟାକେ ଛାଡ଼ିଦେଲା, ହେଟାକେ ଛାଡ଼ିଦେଲା, କେନ୍ତା କରି ନେମି ଇଟା ମନକେ, ଅଟୋ ବାଲାକେ ପଇସା କାଏଁଥି ଲାଗି ଦେମି, ଇଟା ଏନ୍ତା ରାଗ୍ ହଉଥିଲେ। ତ ନିଜର୍ ଅଟୋ ଗାଡ଼ିକେ ସଜେଇ ନାଇଁ ପାରୁଛନ୍, ଭାଡ଼ା ଅଟୋ ଗାଡ଼ିକେ ଫେର୍ ଥରେ ଏଇଠି କରୁଛନ୍। ନାଇଁ ହେଲେ ଦେଖ, ଅଟୋ ଗାଡ଼ି ନାଇଁ ହେଲେ ନାଇଁ ଚଲେ, ନାଇଁ ଚଲେ, ନାଇଁ ଚଲେ ବୋଇଲେ 6 ମାସ୍ ହେଲା ହେ ସାଙ୍ଗେ ନା ପଡ଼ିଛେ। ନେଇକରି ଟିକେ ସଜେଇ ଆନ ବୋଲିକରି କହେଲେ ବି ନାଇଁ, ସେ ଲୋକଟା ଆସ୍ବା। ଆରେ ଯାହାର ଆବଶ୍ୟକ ଅଛି ସେ ନୁଏତ୍ ଶୋଷି ଲୋକେ ଯିବା କି ଶୋଷି ସେ ନଦୀ ଲଖେ ଯିବା। ଯାହାକେ ଶୋଷ୍ ଲାଗୁଛେ ସେ ସିନା ପାଏନ୍ ପିଇ ଯିବା। ସେ ଲୋକକେ ଆସ୍ବ ଆମର୍ ଘର୍, ଆସ୍ବ ଆମର୍ ଘର୍ ବଏଲେ ସେ ଲୋକ୍ ଆସ୍ବା। 6 ମାସ୍ ଭିତରେ ହେନ୍ତା ଦିନ୍ଟେ ସେ ଲୋକକେ ଟାଇମ୍ ନାଇଁ ମିଲବାର୍ ଯେ ନାଇଁ ଆସ୍ବାର୍, ହେଁ? ନିଜେ ହେଲେ ଯାଏତେ କେଁ କହ? ତ ସେ ଗାଡ଼ି ବାଲା, ସେ ସଜାବାର୍ ଲୋକ୍ ଆସ୍ବାର୍ ନାଇଁ। ମାନେ ଫୋନ୍ କରୁଛନ୍, ଆସ ଟିକେ, ଆସ ଟିକେ ବୋଲିକରି। ଲେକିନ୍ ଆମର୍ ଅଟୋ ଗାଡ଼ି ଷ୍ଟାର୍ଟ ନାଇଁ ହେବାର୍। କେଁ କାଜେ ଷ୍ଟାର୍ଟ ନାଇଁ ହେବାର୍ ଯେ କି ଜାନି। ବାକି ଏତେ ପୁରା ମୋବାଇଲ୍ ଚେଞ୍ଜ କରବାର୍ ପଡ଼ବା, ଆରୁ କାଁ କାଣା ଟିକେ ଏନ୍ତା ସଜାବାର୍ ପଡ଼ବା। ତ ଇନ କଦଲୀ ଯେତେବେଲେ ଲଦି ଦେଲେ କିନି, ମୁଇଁ ଟିକେ ହାଲକା ହେଇକରି ଠିଆ ହେଇଥିନି, ହେତେ ଓଜନ୍ ନାଇଁ କରୁଥିଲା ମତେ, ଲେକିନ୍ କିନି ପରେ କିନି ବହୁତ ଓଜନ୍ ହେଇଗଲା ଗାଡ଼ି। ଗାଡ଼ି ବହୁତ ଓଜନ୍ ହେଇଗଲା, ପୁରା ଢୁଲୁ ଢୁଲୁ ବଚିଛେ ଦୁଇ ତିନି ଥର କରି ଜାନିଛ। ତ ସମ୍ଭାଲିଛେ ମୁଇଁ ଫେର୍, ମାନେ ମୁଇଁ ହାଲକା ହେଇକରି ଠିଆ ହେଇଥିନି ଯେ ଇଟା ନାଇଁ, ହେନ୍ତି ବି ତ ନାଇଁ ଢୁଲବାର୍ ବୋଲିକରି। ତ ଇଟା ଫେର୍ ଇଟା କାଁ କାଣା ନେମି ବୋଲଛନ୍, କଦଲୀ ବି ନେବାର୍ ଅଛେ, ପିଆଜ୍ ବି ଚଲବା ସେ ବଜାରେ, ହେନ୍ତା ନାଇଁ ସେ ଯେ ନାଇଁ ଚଲେ। ବିଟ୍ରୁଟ୍ ଅଛେ, ସେ ବିଟ୍ରୁଟ୍ କେ ବି ନାଇଁ ନି କରବାର୍ ନାଇଁ ଏ, ପୁଟଲ୍ ଅଛେ, ପୁଟଲ୍ କେ ବି ତ ନାଇଁ ନେଲେ ନାଇଁ ଚଲେ। ମାନେ କାଁ କାଣା ନେମି, ଅଧିକା ଲୋଡ୍ ହେଇଯିବା ଗାଡ଼ି ସମ୍ଭାଲି। ଏକ୍ଚୁଆଲି ଠିଆ ଗାଡ଼ି ସମ୍ଭାଲିବାଟା ମୋର୍ ଲାଗି କେତେ ଭିଡ଼୍ ପଡ଼୍ସି, ଆରୁ ମାନେ କେନ୍ତା ସମ୍ଭାଲି କରି ନେସନ୍ ଯେ ବହୁତ ବଡ଼୍ କଥା ଏ, ଏତ୍କି ସାରା ସାମାନ୍ କେ। ବାକି ଅଟୋ ଗାଡ଼ି ଥି କିନି ଗାଡ଼ି ଗାଡ଼ି କରି ବିକୁଛନ୍, ସେ ପଇସାର୍ ହିସାବ୍ ତ ମାଙ୍ଗ୍ମି ନା ଭେଇ ମୁଇଁ। ଯେତେ ମତେ ଲୋକ୍ ଖରାପ୍ କହେଲେ ବି ତ ମୁଇଁ କହେମି ଏଖା ସେ କଥା ମାନେ, ନାଇଁ କହେ ତ ବାଟ୍ ନାଇଁ ଏ ମୋର୍। ଦେଖୁଛ, ପଡ଼ି ଯାଇଥିଲା ନା, ଧରତ୍ ଧରତ୍ କରି ସମ୍ଭାଲଲେ, ତାପରେ ଘୁଚ, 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 ମୁଇଁ ବସ୍ସି, ଘୁଚ, ଘୁଚ ବୋଲିକରି। ତ ଦୁଇ ତିନି ଥର ହେନ୍ତା ଖସରି ଖସରି କରି ହେଟା ପଡ଼ି ଯାଇଥିଲେ ଭେରି ଗୁଡ୍ ହେନା। ତାପରେ ମୁଇଁ ଏଇ ବାଇଗନ୍ ବସ୍ତାକେ ଉଞ୍ଚେଇ ପାରମି କେଁ ବେନି ଯେ ହେଟା, ତାପରେ ଉଞ୍ଚେଇ ପାରବ, ବେଶୀ ଓଜନ୍ ନାଇଁ ଏ ବଇଲେ। ତ ଏଟା ଗୁଟେ ବସ୍ତା ବାଇଗନ୍, ସିଆଡ଼େ ବିଟ୍ରୁଟ୍ ଲଦା ହେଇଛେ, ପିଆଜ୍ ଲଦା ହେଇଛେ ଦୁଇ ବସ୍ତା। ତ ଆର୍ ବହୁତ ସାରା ସାମାନ୍ ଯିବାର୍ ଥିଲା, ଆଲୁ ଉଲା ଏନ୍ତା ଯିବାର୍ ଥିଲା, ବାକି କାଁ କରବ। ଗାଡ଼ି ଥି, ଗାଡ଼ି ଯେନ୍ ବିକୁଛନ୍, ଇଥିର୍ ପଇସାରେ ଆମେ ଚଲି ଯାଉଥିନୁ। ଅଟୋ ଗାଡ଼ିର୍ ପଇସା ତ ଅଟୋ ଗାଡ଼ି ଖାଉଛେ, ସୁଖେ ସୁଖେ ଅଟୋ ଗାଡ଼ିକେ ନେଇ ନେଇ କରି ପୁସୁଛନ୍। ମତେ ଖାସ୍ କରି ହେନ୍ତା ଲାଗ୍ସି ବଲ ତ। ତ ଚାଲନ୍ ଫେର୍ ଇମାନକେ ବଟେଇ ଦେସି, ଆର୍ ବହୁତ ଟାଇମ୍ ହେଇଗଲା ନା, 7 ବାଜିଗଲା ନା। ତ ମୁଇଁ ଗାଧି ବୁଡ଼ି ସାରଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଫ୍ରେଶ୍ ହେଇକରି କଥା ହେମି। ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ଫ୍ରେଣ୍ଡସ୍, ଆମର ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆମର ଭିଡିଓ ଆପଣମାନଙ୍କୁ ଭଲ୍ ଲାଗ୍ସି, ବିନା ଭାବି ଚିନ୍ତି କରି, ଟିକେ ବି ନାଇଁ ଭାବି ଚିନ୍ତି କରି ଜଲ୍ଦି ସେ ଯାଇକରି ଗୁଟେ ଲାଇକ୍ କରିଦିଅନ୍। ଆରୁ ଭିଡିଓକେ ଲାଷ୍ଟ ତକ୍ ଦେଖବ, ତାପରେ କମେଣ୍ଟ କରିକି ଜଣାବ ଆମର ଭିଡିଓ କେନ୍ତା ଲାଗ୍ସି ଯେ। ଆର୍ ବହୁତ ସାରା ଲୋକ୍ କମେଣ୍ଟ କରସନ୍, ଦିଦି ତୁମେ ଶାଢ଼ୀରେ ବହୁତ ସୁନ୍ଦରୀ ଦିଶ। ଇସ୍, thank you so much. ତ ଆଜି ଫିର୍ ଶାଢ଼ୀ ଗୁଟେ ପିନ୍ଧିଛେଁ, ଫିର୍ ଆଜ୍ କେନ୍ତା ଦିଶୁଛେଁ କହ? हाय नज़र ना लग जाए जानू। ତ ଚାଲନ୍ ଫିର୍ ଆଜିର୍ ଭିଡିଓଟା ଆମେ ଇନୁ ଷ୍ଟାର୍ଟ କର୍ମା। ସକାଲୁ ବେହେରି ବହୁତ ବାକି ଦିଶିଥିନି, ତ ମୁଇଁ ସେଥିର୍ଲାଗି ଭିଡିଓ ଆର୍ କିଛି ବି ନାଇଁ କଲି ନା। ଦେବ୍ ଯାଇ ସାରଲା ପରେ କିନି ମୁଇଁ ଗାଧି ବୁଡ଼ି ପକାନି, 7 ବାଜି ଯାଇଥିଲା ନା, ହେଥିର୍ ଲାଗି। ତ ଏବିକା ଜଷ୍ଟ ମୁଇଁ ଭିଡିଓ ଏଡିଟ୍ ଫେଡିଟ୍ କରି କରି ବାହାରୁଛେଁ ବାହାରକେ, ଅଂଶିକାକେ ସେଣ୍ଟର ପଠେଇଦେମି। ଆରୁ ତାରପରେ ଯାହା କାମ। ତ କପଡ଼ା ନି ଅଖଲାବାର୍ ତାଲି। ଗାଧି ସାରଲେ ଅଖଲାସି ଯେ କିନି। ମତେ ଜଣେ କହୁଥିଲେ କି ଦିଦି, ତମେ ଗାଧି ସାରଲେ କାଏଁ ଯେ ଅଖଲାସ, ଆଗରୁ କାଏଁ ଯେ ନାଇଁ ଅଖଲା ବୋଲି। ତ ମତେ କିନି ଟାଇମ୍ ନାଇଁ ହୁଏ ସକାଲୁ, ମାନେ ଆଗ ଅଖଲାତି ପଛେ ଗାଧତି ବାଗି କିନି ମତେ ଟାଇମ୍ ନାଇଁ ହୁଏ। କେନ୍ତା ଟାଇମ୍ ନାଇଁ ହୁଏ ସେଟା ବି ମୁଇଁ କହୁଛେଁ। ଦେଖ, ସକାଲୁ କିନି ଉଠମି କେ 6 ବଜେ ପାଏନ୍ ଆଏସି। 6 ବଜେ ପାଏନ୍ ଆସ୍ଲେ କିନି ଆମେ ଜଲ୍ଦି ଜଲ୍ଦି ଗାଧି ପକାସି। 7 ବଜେ ତକ୍ କେ ଅଂଶିକା ଯାଏସି ସେଣ୍ଟର ପଢ଼ି। ତ ଫିର୍ ମତେ ଭିଡ଼ିଓ ଏଡ଼ିଟ୍ କରବାର୍ ଥିସି। ଭିଡ଼ିଓ ଏଡ଼ିଟ୍ କରି କରି, ଏକ୍ସପୋର୍ଟ ମାରି ଦେଇକରି, ପୋଷ୍ଟ ମାରି ଦେଇକରି, ଆରାମସେ ଯଦି କିନି କାହାର ସାଙ୍ଗେ ଗୁଟେ କଥା ହେଇ ହେଇ ଯଦି ମୁଇଁ ଚୁଆଁ ସାରଲେ କପଡ଼ା ଅଖଲାମି, ମୋବାଇଲ୍କେ ରଖିକରି, ଆର୍ ଭିଡ଼ିଓ ବି ମୋର୍ ବନିଯିବା। ତ ଆରାମସେ ଭିଡ଼ିଓ ଅପଲୋଡ଼ ବି ହେଇଯାଏସି 8 ବଜେ ତକ୍ କେ। ତାପରେ ନାସ୍ତା ପତର୍ ଯାହା ବି ବନେଇ କରି ଆମେ ଖାଇ ପାରମୁ। ତ ହେଥିର୍ ଲାଗି କିନି ମୁଇଁ ଆଗରୁ କପଡ଼ା ନାଇଁ ଅଖଲା ହେଁ। ଆର୍ ଦେଖ, ଛୁଆମାନଙ୍କରଟା ଫିର୍ ରହିଯାଏସି ଗୁଟେ ଖଣେ, ତ ସବୁ ଏକା ସଙ୍ଗେ ହେଲେ ସବୁ ଏକା ସଙ୍ଗେ ହିଁ ଅଖଲି ପକାସି। ବସ୍, ସେଟା ଥିଲା କଥା। ଆଜି ମୋର୍ ଦରଦର ଟାବଲେଟ୍ ସବୁ ସରିଗଲା, କେନ୍ତା କରମି ଯେ କେଜାନି। ଯଦି ଦରଦ ଉଭରିଲା ବେଲେ ଫିର୍ ହେମା ହେବୁ ହେଇକରି ମରମି ବାଗି ଲାଗୁଛେ। ତ କିଛିଟା କମେଣ୍ଟ କିନି ରିଭ୍ୟୁରେ ନେଇ ଯାଏସି ୟୁଟ୍ୟୁବ୍, ଯେନ୍ଟା କି ପଛେ ରିଲିଜ୍ କରସି, ଯେନ୍ଟା କି ହୋଲ୍ଡରେ ରଖିଦେଇଥିସି। କିଛିଟା କମେଣ୍ଟ କିନି ମୋର୍ ତକ୍ ପହଞ୍ଚି ବି ନାଇଁ ପାରେ ଜିନିଷ, ୟୁଟ୍ୟୁବ୍ ସେଟା ନେଇ ଯାଏସି। ଯେନ୍ ମାନେ ୟୁଟ୍ୟୁବର୍ ସେମାନେ ହିଁ ଜାନି ପାରୁଥିବେ, ବାକି ଲୋକ୍ ତ ଆମେ ଦିଦିକେ କମେଣ୍ଟ କରଛୁଁ, ଆମର୍ ରିପ୍ଲାଏ ନାଇଁ ଦେବାର୍ ବୋଲବେ ଏଖା, ମୁଇଁ ଜାନିଛେଁ। ତ ଚାହା ତ ପିଇ ପାରବାର୍ ନାଇଁ, ଭୁକେ ସୁସେ ମରୁଛେଁ, ସତ୍ କହେଲେ ହେବା। ନାହେଲେ ଚାହା ଟିକେ ହେଲେ ଭୁଜା କି ଚିରା ଟିକେ ଦେଇକରି ଖାଇବି ହେତା ଜିନିଷ କିନି। କେନ୍ତା କରମି ଯେ କେଜାନି, ଭୋକ୍ ଲାଗଲାନ ମତେ। ଯାଏସିଁ ତ ଦେଖ୍ସି, ଚାହା ପିଇମି ବେଲେ ଏଛେନ୍ ମରିଯିମି ନା ନାଇଁ ବଚେ, କାରଣ ଦରଦର ଟାବଲେଟ୍ ବି ନାଇନ ମୋର୍ ପାଖେ। ତ ବସ୍, ସେଟା ଥିଲା କଥା। ଚାଲ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଯା ନି ଯା। ତ ଦିଦି ଘରେ ଫନସ୍କେ। ନି ଖନ୍ ରେ କଚାଟା ଏ। ଶାଗ୍ ରାନ୍ଧଲେ ଖାଇସନ୍, ଯା। ହଁ, ଯା, ପଢ଼ି ଯା, ଜଲଦି ପଢ଼ି ଯା, 7 ବାଜଲା ନା। ବେଲୁ। ହଁ, ଏ ଯେ ଆଇସ୍କ୍ରିମ୍ ଖାଇଦେ ଜଲଦି ସେ। ହଁ। ଆର୍ ପଢ଼ି ଯା। ହଁ। ପଢ଼ିକରି ଆସଲେ, ହଁ, ଆମ ସୁଖେ ଯିମୁ। ଯା ବକୁଆ, ଯା ନି ଦେ, ଯା ତ ଦିଦି। ହଁ। ଇନ ଆସି ଯାଇଥିଲା ନା ଅଂଶିକା, ଆର୍ ଆମେ ଘିନ୍ଲୁ ଗୁଟେ ଖଟ୍, ଆର୍ ଦେଖି ପାରୁଥିବେ ଖଟ୍ ଗୁଟେ ଆମେ ଘିନିଛୁଁ। ତ ଅଂଶିକା କିନି ମୁଇଁ ଇଥି ଶୁଇମି ବୋଲଛେ, ତ ତାକେ ବି ଶୁଏଇଦେନି। ଆର୍ ଇଟା ଗୁଟେ ଖଟ୍ ଯେନ୍ ଘିନିଛୁଁ ନାଇଁ, ବେଲୁର୍ ଗଥଲା ସଙ୍ଗେ ଏଖା ଘିନିଛୁଁ। ତ ମୋର୍ ତ ଚୁନା ମାରି ହେସି, ଯେନ୍ଟା ବି ଘରର୍ ଛୋଟିଆ ମୋଟିଆ ଜିନିଷ୍, ଇଟା ଛୋଟ୍ ଜିନିଷ୍ ତ ନାଇଁ ସେ, ବାକି ଯେନ୍ ଜିନିଷ୍ ମାନେ ଘିନ୍ସି ନାଇଁ କେଁ, ଇଟା ମୋର୍ ଇଜ୍ ପଇସାରେ ଘିନ୍ସି, ଯେନ୍ତା କି ସେ ଧର ସୋଲାର୍ ଲାଇଟ୍ ଘିନିନି, ଧର ଖଟ୍, ତାପରେ ଯେନ୍ତା କି ଛୋଟ୍ ଛୋଟ୍ ଜିନିଷ୍, ବଡ଼୍ ବଡ଼୍ ଜିନିଷ୍ ଯାହା ବି ଆମର୍ ଘରେ ୟୁଜ୍ କରବାର୍ଟା। ଆରୁ ଇଥର ହେ ଯେନ୍ ଖଟ୍ ଗୁଟେ ବି ନାଇଁ ଧରଛେଁ କେଁ, ଇ ଖଟ୍ ଭଲ୍ ଅଛେ, ଇ ଖଟ୍ ଭଲ୍ ଅଛେ ବୋଲିକରି, ତ ହେଇ ଖଟ୍ ବି କିନି ମୁଇଁ ହିଁ ଘିନିଥିନି। ଯେତେବେଲେ ଅଂଶିକା ଦେହ ଥିଲା, ଦେବ୍ ତ ନାଇଁ ବୋଲିଥିଲେ, ଫେର୍ ବି ମୁଇଁ ଜବରଦସ୍ତି ଜବରଦସ୍ତି କରିକିନା ଘିନିଥିନି। ତ ଖଟ୍କେ ମୁଇଁ ଇଟା ବାହାର୍ କରିଥିନି ଯେ ଦୁଇଟା ଖଟ୍ ଭିତରୁ କେନ୍ଟା ଷ୍ଟ୍ରଙ୍ଗ ଅଛି ବୋଲି। ଇ ଯେନ୍ ଖଟ୍ ନାଇଁ କେଁ ଧରିଛେଁ ନାଇଁ କେଁ, ଇଟା ବିନା ବେଲୁର୍ରେ କିନି 600 ଟଙ୍କା ପଡ଼ିଥିଲା। ଆରୁ ଯେନ୍ ରିସେଣ୍ଟ ଏବେ ନୂଆଟା ଯେନ୍ ଗୁଥଲା ସାଙ୍ଗେ ଘିନିଛୁ କିନି, ଏଟା ବେଲୁର୍ ସାଙ୍ଗେ 1000 ଟଙ୍କା ପଡ଼ଲା। ତ 800-900 ଟଙ୍କା ଥି ବି ଦେଲା ବୋଲିକରି ମୁଇଁ ଶୁନିଛେଁ, ବାକି କିନି ଆମର୍ ଇନ କିନି 1000 ଟଙ୍କା ବେଲା, ଆରୁ ଆମର୍ ବେଙ୍ଗଟି ଘରେ କିନି 1600 ଟଙ୍କା ଦେଇକରି ଘିନଲେ, କାଏଁ କରବ କହ? ବେଙ୍ଗଟି ହେଇ ଗୁଟେ ଛୁମର୍ଟା, ମାନେ ଆମେ 1000 ଟଙ୍କାର, ବେଙ୍ଗଟି ଘରେ 1600 ଟଙ୍କା, ମାନେ କାଣା କହେବ? ତ ଗଲା ଥରଟା ଷ୍ଟ୍ରଙ୍ଗ ଅଛି କି ଇ ଥର ଷ୍ଟ୍ରଙ୍ଗ ଅଛି ବୋଇଲେ ଇଟା ମୁଇଁ ଦେଖୁଥିନି। ତ ନୂଆ ଖଟ୍ ଘିନଲି, ବହୁତ ଖୁସ୍ ଲାଗୁଛେ ମତେ ଆଜ୍। କାରଣ କିନି ଦେଖ, ଛୋଟ୍ଟା ଖଟ୍ କିନି ଆୟୁ ନି ତା ଦଦା ଘରକେ ଶୁଇଯିବା, ଆର୍ ହେଇ ଯେନ୍ ବଡ଼୍ ଖଟ୍ ନାଇଁ କେଁ, ଗଛର ଖଟ୍ ଅଛେ, ହେଟା ଉଞ୍ଚେଇ ନାଇଁ ପାରୁଁ ବିଲକୁଲ ବି, ହେଥିର୍ ଲାଗି ସେ ଖଟ୍କେ ରଖିଦେମୁ। ତ କିଛି ଏନ୍ତା ଅଛେ ଇ ଖଟ୍, ଯେନ୍ଟା କି ହୋଲ୍ଡିଂ କରାହେଇଛେ, ଆରୁ ବହୁତ ଉଲାସ୍ ଖଟ୍ ଏ ବୋଲ ତ, ଅଂଶିକା ବି ଉଞ୍ଚେଇ ପକାବା ହେନ୍ତା ଖଟ୍ ଏ। ତ ବହୁତ ଭଲ୍ ଲାଗଲା ମତେ, ତ ହେଥିର୍ ଲାଗି ଗୁଟେ ଘିନି ପକାନି, ଦୁଇଟା ଖଟ୍କେ ଗଥମୁ। ଆରୁ ଲୁହାର୍ ଖଟ୍ ଥି ଖରା ମାସେ ଶୁଇମୁ, ୟୁଜ୍ କରମୁ। ଆର୍ ହେ ଯେନ୍ ଗଛର ଖଟ୍ କିନି ଉଞ୍ଚେଇ ନାଇଁ ହୁଏ, ହେଥିର୍ ଲାଗି ହେଟାକେ ରଖିଦେମୁ। ତ ମତେ ବହୁତ ଭୋକ୍ ଲାଗୁଥିଲା, ଦାଁତ୍ ଦରଦର ମାଡ଼େ ମୁଇଁ ଚାହା ବି ପିଇ ନାଇଁ ପାରବାର୍, ସେ ଚୁଡ଼ା ବି ନାଇଁ ଖାଇ ପାରବାର୍। ତ ମୁଇଁ କିନି ଭୁଜା ଟିକେ ଆର୍ ପିଆଜ୍ ଟିକେ ଖାଉଥିନି, ସେଟା ବି କେତେ ମୁସ୍କିଲ୍ ସେ, କାଣା କହେମି ମୁଇଁ। ତ କହୁଥିଲେ, ଦିଦି ସେଟାକେ ଇଗ୍ନୋର ନାଇଁ କର, ଆରୁ ତମର୍ ଦାଁତ୍ ଯେନ୍ ଦରଦ୍ ହଉଛେ ଇଗ୍ନୋର ନାଇଁ କର, ତମେ ନିଜେ ହସ୍ପିଟାଲ୍ ପଲେଇ ଯାଅ ବୋଲିକରି। ତ ଦେଖ, ଏବେ ଆମର୍ ଘରୁ ଏଖା ମୁଇଁ ଫିରିଛେଁ, ତ ଫେର୍ ଏବେ ଯଦି ଫେର୍ ଯିମି ବେଲେ ଟିକେ ଖରାପ୍ ଲାଗ୍ସି କହ। ଆର୍ ଆମର୍ ହେନେ ଏଖା ମୁଇଁ ଏଖଲା ଯାଇ ପାରସି, ହେନ ବାହାନା ମାରିକରି, ଆର୍ କହିଦେସି ଦେବ୍ କେ ଯେ କିନି ମୁଇଁ ଏଖଲା ନାଇଁ ଯାଇଥି, ଝୁନୁ ଯାଇଥିଲା କି ଆମ ଝିଆପା ସାଙ୍ଗେ ଯାଇଥିନି, ଏନ୍ତା ବୋଲିକରି କହିଦେସି, ବାକି ଏଖଲା ବି ମୁଇଁ ପଲେଇ ଯାଏସି। ତ ଟାବଲେଟ୍ ଖାଇ ଖାଇ ମୋର୍ ଦିନ୍ ଯାଉଛେ। ବେଶୀ ଟାବଲେଟ୍ ଖାଇବାଟା ବି ଭଲ୍ ନାଇଁ ସେ, ଲେକିନ୍ କ୍ୟା କରମି, ଖାଇବାକେ ତ ପଡ଼ବା ଏଖା। ତ ଇନ ପୁଟଲ୍ ବାହାର୍ କରିଛେଁ କାଟବାର୍ ଲାଗି, ପୁଟଲ୍ ଟିକେ ଆର୍ ଇଟା ଟିକେ ଭାଜ୍ମି। ତ ଯେତେ ଟାବଲେଟ୍ ଘରେ ଆନିକରି ଖାଇଲେ ବି କାମ୍ ନାଇଁ ଦଉଛେ। ଡକ୍ଟର୍ ନିକେ ଯାଇକରି ଦାଁତ୍ ଘିଚି ହେଇ ପକାମି ଏନ୍ତା ଭାବସିଁ, ଲେକିନ୍ କିନି ଟିକେ ଟାଇମ୍ ପ୍ରୋସେସ୍, ଟିକେ ଟାଇମ୍ ଲାଗ୍ସି ବୋଲିକରି କହେସନ୍ ଯେ କିନି ମୁଇଁ ସେ ଭିତରେ ଏକ୍ଲା ଲୋକ୍ କେ ଟିକେ ମାନେ ଜାନୁଛନ୍, ହସ୍ପିଟାଲ୍ ଜାଗାକେ ମତେ ଟିକେ ଇଟା ଲାଗ୍ସି ବୋଲ। ତ ଯେତେବେଲୁ କିନି ଦେବ୍ ସାଙ୍ଗେ ଟିକେ ସେ ଝଞ୍ଝଟ୍ ନାଇଁ ବାହାରିଥିଲା, ଏକ୍ଲା ଯାଇଥିଲା ବୋଲିକରି, ତ ହେତେବେଲୁ ଟିକେ ମତେ ଡର୍ ଲାଗ୍ସି। ଯଦି ଗୁଟେ ଜାଗାକେ ଯିବ, 2, 3, 4 ଘଣ୍ଟା ଯଦି ଫୋନ୍ ରିସିଭ୍ ନାଇଁ କରିପାରବ ବେଲେ ଫିର୍ ସେମାନେ ଫିର୍ କାଣା କି କାଣା ନାଇଁ ଭାବି ପକାବେ ନା, ଏନ୍ତା ଭାବି କରି ବୋଲ ତ। ତାପରେ ଇଟା ଆୟୁକେ ଡାକ୍ ଦେନି, ଆଲୁ ଆନବୁ ଯା, ଆଲୁ ଆନ୍ ବୋଲିକରି, ଆର୍ ସେ ଯେନ୍ ମେଡିସିନ୍ ଏକା ସେଟାକେ ଦେଇଦେନି। ଆର୍ ଆଲୁ ପୁଟଲ୍ ଭାଜ୍ମି ଆରୁ ପଖାଲ୍ କର୍ମି ବୋଲ ତ। ତ ହେଥିର୍ ଲାଗି ଏକା କିନି ମତେ ଟିକେ ଡର୍ ଲାଗ୍ସି। ନିଜେ ନିଜେ ଯାଇକରି ବି ମୁଇଁ କରି ପକାତି, ଲେକିନ୍ ଟିକେ ଡର୍ ଲାଗ୍ସି। କାଁ କର୍ମି ମୁଇଁ କହ ହେଲେ? ନା ଇଆଡ଼େ ହେଇପାରୁଛେଁ, ନା ସିଆଡ଼େ ହେଇପାରୁଛେଁ, ନା ଇ ଖଣିକେ ଯାଇପାରୁଛେଁ, ନା ସେ ଖଣିକେ, ପୁରା ମଝି ଧାରେ ରହିଯାଇଛେଁ। ନା ଟାଇମ୍ ବାହାର୍ କରି କରି ମତେ ନଉଛନ୍, ନା ମତେ ଏକ୍ଲା ଛାଡୁଛନ୍। ହେନ୍ତା ହେନ୍ତା ଚକର୍ରେ ନାଇଁ କେଁ, ଯେନ୍ ଲୋକଟା ମତେ ଜାନିଥିଲା, ବୁଝିଥିଲା, ସେ ଲୋକଟା ହିଁ ମୋର୍ ସାଙ୍ଗେ ବିରୋଧୀ ଗଲା ଆରୁ ମତେ ଦୁନିଆ ସାମ୍ନାରେ ବଦନାମ୍ କଲା। ସେନ୍ତା ଲୋକକେ ତ ମୁଇଁ ଲାଇଫ୍ରେ କେବେ ମାଫ୍ ନାଇଁ କରେ। ଆର୍ ସେ ଲୋକର୍ ତ କେବେ ଭଲ୍ ନାଇଁ ହୁଏ। ଯେନ୍ ଲୋକ୍ କିନି ଲୋକର୍ ଭଲ୍ ନାଇଁ ଚାହେ କିନି, ସେ ଲୋକର୍ କେବେ ବି ଭଲ୍ ନାଇଁ ହୁଏ। ମୋର୍ ଲାଇଫ୍ରେ ଯେତେ ବି ପ୍ରୋବ୍ଲେମ୍ ଆଏସି, ମୁଇଁ ଲୋକର୍ ଖରାପ୍ କେବେ ଚିନ୍ତା ନାଇଁ କରେଁ ବୋଲିକରି ସର୍ଟ ଆଉଟ୍ ହେଇଯାଏସି ବାଗି ଲାଗ୍ସି। ତ ଇନ ତେଲ୍ ଟିକେ ଅଧିକା ହେଇଥିଲା ସାୟଦ୍, ଏନ୍ତା ପୁଟଲ୍କେ ଟିକେ ତେଲ୍ ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ ଭାଜ୍ଲା ବେଲେ। ତାପରେ ପରେ ନିଝିରେ ଦେସି ବଲ ତ, ତାପରେ ଆଲୁ ଦେଇଦେନି ପୁଟଲ୍ ଭାଜି ହେଲା ପରେ, ଆର୍ ଇଟାକେ ଭାଜି ଦେମି ଭଲ୍ସେ ମସଲା ପାଉଡର୍ ଏନ୍ତା ଦେଇକରି, ମସଲା ପାଉଡର୍ରେ ଘି ଭାଜ୍ମି। ପାତଲ୍ ଘଣ୍ଟା ନାଇଁ ଦେଲେ ମତେ ଭଲ୍ ନାଇଁ ଲାଗେ ଆଲୁ ପୁଟଲ୍ ଭଜାରେ। ପଖାଲ୍ ହେଇଗଲା ନା, ବାସି ବି ଅଛେ, ଆରୁ କାଲିର ଚିକେନ୍ ବି ଅଛେ, ଆରୁ ଚିକେନ୍ ବି ନାଇଁ ଖାଏବ ଦିଦି, ହେଥିର୍ ଲାଗି ବି ଦାଁତ୍ ଦୁଖୁଛେ ବୋଲିକରି କହୁଛନ୍। ତ ସତ୍ କଥା ଏ, ମତେ ବି ହେନ୍ତା ଲାଗୁଛେ। ମାଂସ ଇଟା ମାନେ ସବୁ ଇଗ୍ନୋର୍ କରବାର୍ କଥା ଏ ଜିନିଷ୍ କିନି। ଟିକେ ଲୋଭ୍ ସମ୍ଭାଲି ନାଇଁ ପାରିକରି ଆମେ ଯେନ୍ ଖାଇ ଦଉଛୁଁ ନାଇଁ କେଁ, ଇଟା ଠିକ୍ ଜିନିଷ୍ ନାଇଁ ସେ, ଏନ୍ତା ଲାଗୁଛେ। ତ ଗୁଟେ ପ୍ରୋବ୍ଲେମ୍ ନାଇଁ ସରୁ ସରୁ ମତେ ଫେର୍ ଗୁଟେ ପ୍ରୋବ୍ଲେମ୍ ଷ୍ଟାର୍ଟ ହେଲା ନା। ନାଇଁ କହୁଥିନି ଦିନ୍ଟେ ମୋର୍ ନେଡ଼ିଆ କେଁ ହେଲା ବହୁତ୍ ପେନ୍ ହଉଛେ ବୋଲିକରି, ତ ହେ ନେଡ଼ିଆ ଦରଦ୍ ଫେର୍ ମତେ ହଉଛେ ଜାନିଛ କିନି। ତ ବେମ୍ରେନ୍ଟା ହେଇଗନି ନା ମୁଇଁ ସାୟଦ୍। ଭଗବାନ୍ ଜାନେ ଇ ବେମାର୍ ଆରୁ ମୋର୍ କିସ୍ମତ୍ରେ କାଣା ଲେଖା ହେଇଛେ ଯେ। ସୋ କିନି ଆଜି ନୂଆଖଟ୍ ଘିନ୍ଲା ଖୁସିରେ ଆମେ ବନାମା ଚାଟ୍ ଆରୁ ତେତେଲ୍ର ଚଟନି। ତାର୍ ସାଙ୍ଗେ ସାଙ୍ଗେ କିନି ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର୍ କରମି ଗୁଟେ ସ୍ପେସିଆଲ୍ ଜିନିଷ୍ଟେ। ତ ଆପଣମାନେ ଜରୁର୍ ସେ କଣ୍ଟିନ୍ୟୁ ରହେବେ ଭିଡ଼ିଓରେ। ମୁଇଁ ଜାନିଛେଁ ଭିଡ଼ିଓ ଟିକେ ଆଜି ଲମ୍ବା ହେଇଯାଇଛେ, ତ କୋଇ ନାଇଁ, ଆଡ଼ଜଷ୍ଟ କରି ପକାବେ। ନେକ୍ସଟ ଭିଡ଼ିଓରେ ଯଦି ଦେମି ନାଇଁ, ମତେ ଭଲ୍ ନାଇଁ ଲାଗେ, ମତେ ଖାସ୍ କରି ଭଲ୍ ନାଇଁ ଲାଗେ, ହେଥିର୍ ଲାଗି। ତ ଚନାକେ ବୁତୁରେଇ କରି ରଖିଥିନି, ଆଲୁ ଆରୁ ଚନା କରି ପହେଲା ତ ସିଝାମି। ସେଟା ସିଝବାର୍ ବହୁତ୍ ଜରୁରୀ ଏ ଚାଟ୍ ବନାବାର୍ ଲାଗି। ଘରେ ବନେଇ କରି ଖ, ମସ୍ତ ଏନ୍ଜୟ କର, ମତେ ହେନ୍ତା ଲାଗ୍ସି। ତ ଆଜି କିନି ସବୁ ସେ ଗାଜର୍, ବିଟ୍ରୁଟ୍ ଇଟା ମାନେ ବି ରଖିଛେଁ, ତ ମତେ ଟିକେ ମନ୍ ଭିତରୁ ବି କ୍ରେଭିଂ ହଉଛେ ଖାଇତିଁ ବୋଲିକରି। ତ ଦାଁତ୍ ଦରଦ୍ ହଉଥିଲେ ବି ମତେ କାଁ କର୍ମି କହ, ଖାଏରି ଲୋକ୍ ତ ଟିକେ ନାଇଁ ରହିପାରେ। ଟାବଲେଟ୍ ଖାଇଦେସି ଆର୍ ସେ ସାଙ୍ଗେ ଖାଇବାଟା ଖାଇଦେସି, ଫେର୍ ଦାଁତ୍ ଦରଦ୍ ହେଲେ ଫେର୍ ଟାବଲେଟ୍ ଖାଇଦେସି, ଫେର୍ ଖାଇ ପକାସି। ତ ଯେନ୍ଟା କି ମୋର୍ କିଡନୀ ଲାଗି ଭଲ୍ ନାଇଁ ସେ, ଆର୍ ହେଥିର୍ ଲାଗି ସାୟଦ୍ ମୋର୍ ମୋଟାପା ବଢ଼ତେଲ୍ ବଢ଼ତେଲ୍ ଯାଉଛେ। ହର୍ ରୋଜ୍ ଯଦି ଗୁଟେ ଲୋକ୍ ଟାବଲେଟ୍ ଖାଏବା ବେଲେ ସେଟା ତ ଖରାପ୍ ହେବା ଏଖା ଦେହ। ତ ଇନ ତେତେଲ୍ ଦେଖି ପାରୁଥିବେ, ତେତେଲ୍ରେ ପାଏନ୍ ଦେଇକରି କିନି ଇଟାକେ ପହେଲା ଚଟକି କରି ବୁତୁରେଇ ଦେମି। ଆରୁ ଇଟା ଛାଡ଼ି ଦେଇଥିମି, ମାନେ ଏକ୍ଚୁଆଲି ଇଟା ବୁତୁରେଇ ଦେଇଥିନି ଆଗରୁ, ଏବେ ବସ୍ ଖାଲି ଇଟାକେ ଚଟକି ଦଉଛେଁ ଆର୍ ଛାଡ଼ି ଦେଇଥିମି। ଏ ଦେଖ ଆଜ୍ଞା, ମୀନ ବହି ଦେଖି ଦେଖି କରି ପଢୁଛି ଆୟୁ, ତାର୍ ମନରୁ ନେଇ ଲେଖବାର୍। ଏ ଦେ, ମୀନ ବହି ଦେଖି ଦେଖି କରି ଲେଖୁଛେ। ଭିଡ଼ିଓ ଦେଖ, ଆରୁ ଇଟା ପିଟ ଧୁରକୁଟା। କାଣା ଲେଖୁଛୁ କେ ଦେଖାନୁ? ଦେଖା, କେ ବତା, ବତା କାଣା ଲେଖୁଛୁ? ବତା, ବତା କାଣା ଲେଖୁଛୁ? ଏ ଲେଖୁଛି ଲସାଗୁ କି ଗସାଗୁ, କାଣା ରେ ଇଟା? ଏତେ ଲମ୍ବା ହରଣ। ସେଟା ବି ମୀନ ବହି ଦେଖି ଦେଖି, ସେଟା ବି ମୀନ ବହି ଦେଖି ଦେଖି। ଦେଖ, ଦେଖ ଆଜ୍ଞା, ହେଦେ, ହେଦେ, ହେଦେ ନୁକୁଛେ, ହେଦେ ନୁକୁଛେ, ହେଦେ ପିଟ ଧୁରକୁଟା ତେଲ ପିଟ ଇଟାକେ। ଆୟୁ, ଚାଟ୍ ଖାଇବୁ ଆଜ୍? आज बनाएंगे ତେତେଲ କେଣ୍ଡି। ତେତେଲ କେଣ୍ଡି ଖାଇବୁ କା? ତେତେଲ କେଣ୍ଡି, ତେତେଲ କେଣ୍ଡି, ତେତେଲ କେଣ୍ଡି, ତେତେଲ କେଣ୍ଡି, ତେତେଲ କେଣ୍ଡି। ଇ ଭିଡିଓ ପଠାମି ତୋର ଆଜ୍ଞା ନିକେ ର। ଚାଲ ଫିର୍, ତେତେଲ ଚଟନି ବନାମୁ ପହେଲା, ତାପରେ ଚାଟ୍ ବନାମୁ। ଆଉ ଯଦି ହେବା ବେଲେ ତେତେଲ ଚକୋଲେଟ୍ ବି ବନାମୁ। ମୁଇଁ ଆକ୍ଚୁଆଲି ବହୁତ ଦିନ ମତେ ଇଚ୍ଛା ଅଛି, ଲେକିନ୍ କେବେ ପୁରା ନାଇଁ କରି ପାରବାର୍। ଆଜ୍ ଟ୍ରାଏ କର୍ମା। ମୁଡ଼ର ବେଲ୍ ଦେଖ, ପଙ୍ଖା ଚଲୁଛି ଯେ କେତେ ମାତ୍ରା ଉଡ଼ିଛି ଯେ। ଠିଆ ଠିଆ ହେଇଯାଇଛି। ପଙ୍ଖା ଚଲେଇ ଦେସି। ଫାଇନାଲି ଦେଖି ପାରୁଥିବେ, ଇନ ଆଲୁ ମଟର ପୁରା ସିଝି ଯାଇଛେ କେତେ ମସ୍ତ ହେଇକରି। ଇନ ତେତେଲକେ ପୁରା ଛାନି ପକେଇଛେଁ ମୁଇଁ ବଲ ତ। ତେତେଲକେ ସେ ଯେନ୍ ଚଟକି କରିକିନି ସବୁ ଛାନି ପକେଇଛେଁ। ତାପରେ ଇଟାକେ ଡବକାମା। ଆରୁ କେତେବେଲ୍ ଲାଗ୍ବା ଯେ କେଜାନି, ବହୁତ ବଡ଼୍ କଢ଼େଇ ବି ଆଜି କରିଛେଁ। ତ ଇଟା ଛାଡ଼ି ଦେସିଁ, ଆର୍ ସେ ଭିତରେ କିନି ମୁଇଁ ଖାଇ ଗନି। ଖାଇଗଲା ଭିତରେ କିନି ପୁରା ଆର୍ ଟିକେ ଜଷ୍ଟ ହେଇଥିଲେ ପୁଡ଼ି ଯାଇଥିତା ସାୟଦ୍। ତ ଇନ ଚଟନି ତ କାଫି ଟାଇମ୍ ତକ୍ ହେଇଗଲା ନା, ମାନେ କିଛି ମାତ୍ରା ତକ୍ ହେଇଗଲା ନା। ତ ଇନ କିନି ଜିରା ଆରୁ ପାନମୁହରି କରି ମୁଇଁ ଭାଜଲି, ଆର୍ ସେଟାକେ ଗୁଣ୍ଡ କନି ଇନ ଦେବାର୍ ଲାଗି। ତାପରେ ଦେନି ଗୁଡ଼୍, ଆରୁ ଗୁଡ଼୍ ଦେଲା ପରେ କିନି ଖଟା ମିଠାର ଯେନ୍ ଟେଷ୍ଟ ଆଏସି କିନି ଚଟନିରେ, ହେଇଟା ଟେଷ୍ଟ ଆସ୍ବା। ଆପଣମାନେ ପାନିଆ ବି କରବେ। ମୋରଟା ସେ କଟକଟା ଟିକେ ହେଇଯାଇଥିଲା ନା, ଆର୍ ପାଏନ୍ ନାଇଁ ଦିଆ ନା ବେନି। ତାପରେ ଦେନି ଇନ ମିର୍ଚା ପାଉଡର, ତାପରେ କଲା ନୁନ୍ ଆରୁ ଧଲା ନୁନ୍ ବି ସାୟଦ୍ ଦେଇଥିନି କି ନାଇଁ ଯେ ମତେ ସୋର୍ ନାଇଁ ନା। ବାକି ଦେବେ, ଧଲା ନୁନ୍ ବି ଦେବେ, ଯେନ୍ ମାନକେ ନୁନ୍ ଭଲ୍ ଲାଗ୍ସି, ସବୁ ଜିନିଷ୍ ଦେବେ ବେଲେ ଯାଇକରି ଭଲ୍ ଲାଗ୍ସି ବଲ ତ। ଆରୁ ଯେନ୍ ପାନମୁହୁରି ଆରୁ ଜିରାକେ କରି ଭାଜିଥିନି, ସେଟାର୍ ପାଉଡର ବି ଦେମି। ଆରୁ ତେତେଲ୍ ଚଟନିର ରେସିପି କେନ୍ତା ଲାଗ୍ଲା ଜରୁର୍ ଜଣାବେ। ଆଉ ଇଟାକେ କିନି ଆପଣମାନେ ପରଜି ବି ପାରବେ, ଜିରା ଦେଇକରି ଏନ୍ତା ନାଇକେ ପରଜି ବି ପାରବେ। ତ ମୁଇଁ ଜିରା ପାଉଡର ଦେଇଛେଁ, ହେଥିର୍ ଲାଗି ନାଇଁ ପରଜି ନା। ତ ଇନ ତାପରେ ଜିରା ପାଉଡର ଆର୍ ପାନମୁହୁରିକେ ଦେଇଦେନି, ଆରୁ ଇଟାକେ ପୁରା କଟକଟା ହେବାର୍ ତକ୍ ମୁଇଁ ଇଟାକେ ଇ କରମି। ତ କାଣା ବନାମି କଟକଟା ହେବାର୍ ତକ୍, ଯଦି କି ଇଟାକେ ଘାଣ୍ଟମି ଯେ କାଣା ବନାମି, ସେଟା ମୁଇଁ ଆପଣମାନଙ୍କୁ କହୁଛେଁ। ମୁଇଁ ବନାମି କ୍ୟାଣ୍ଡି, ଯେନ୍ଟା କି ତେତେଲର କ୍ୟାଣ୍ଡି ବନାମି। ତ ଇନ ଦେଖିପାରୁଥିବେ, ଇଟାକେ ପୁରା ବହୁତ ଭଲସେ କରି ପୁରା ମିକ୍ସ କରିଦେନି ଆର୍ ଥଣ୍ଡା ହେବାର୍ ଲାଗି ଛାଡ଼ିଦେମି, ଯେନ୍ଟା କି ଇଟା ପୁରା ଭଲସେ ମିକ୍ସ ହେଲା ପରେ କିନି, ଦେଖୁଛନ୍ ପୁରା ଇଟାର ପାଏନ୍ ପୁରା ଅଁଟି ଗଲା ନା। ତ ଥଣ୍ଡା ଯେତେବେଲେ ହେବା ନେଇକେ ତାରପରେ କ୍ୟାଣ୍ଡି ବନାମି, ଆପଣମାନଙ୍କର ସାଙ୍ଗେ ବି ମୁଇଁ ସେୟାର କରମି। ତ ଆପଣମାନେ ଦେଖିବେ ଭିଡିଓକେ ଲାଷ୍ଟ ତକ୍। ଆରୁ ତେତେଲର କ୍ୟାଣ୍ଡି ଖାଇଛନ୍ କି ଆପଣମାନେ, ଜରୁର ସେ ମୋର୍ ସାଙ୍ଗେ ସେୟାର କରବେ, ବହୁତ ଟେଷ୍ଟି ବନସି। ମୁଇଁ ବହୁତ ଟେଷ୍ଟି ବନିଥିଲା ମୋରଟା ବି। ତ ଇନ ତାପରେ ଥଣ୍ଡା ହେବାର୍ ତକ୍ ଛାଡ଼ିଦେମା, ଆର୍ ସେତେ ଟାଇମ୍ ଭିତରେ ଆମେ ବି ଟିକେ ରେଷ୍ଟ କରି ପକାମା। ଠିଆ ଠିଆ ଆଏସି, ପୁରା ଦିନ ଭର୍ କାମ୍ ହେଇଯାଇଛେ କିନି କହ। ବଙ୍ଗଲତା। ଛୁଚା ଭେଜା ନା କେଁ? ଶସ୍ତା ହେଇଗଲା କେଁ ଭେଜା? ମହେଙ୍ଗା। କେନ୍ତା ସେ ଆନିଛ? ମହେଙ୍ଗା ହେଲା ବେଲେ ତ ଭେଜା ଫ୍ରି ଆସଲା। ନାଇଁଲେ ତ ଝୁଠା। ଆଜ୍ ମୁଇଁ ଚାଟ୍ ବନାମି। ତୁମର ଲାଗି କେଁ? ତମର ଲାଗି, ମୋର ଲାଗି ଖାଲି ତମେ ଖେସ କି? ତମେ ତ ସେ ମହାପୁରୁ ଏ ପରେ ଟିକେ ବସ୍ ବାସ୍ନା ଶୁଙ୍ଘି ଦେଲେ ସରଲା। ବାକି ଭୋଗ ଆମେ ଖେସୁ। ସ୍ୱାଗତମ, ସ୍ୱାଗତମ କରୁଛ କେ? ହଇ। ସ୍ୱାଗତମ, ସ୍ୱାଗତମ କରୁଛ ନା। ସ୍ୱାଗତମ, ସ୍ୱାଗତମ କରବାର୍ ଲାଗି ହେତ୍କି ଖର୍ଚ୍ଚା ବି ତ ଦରକାର। ହେଦିନ ଆମେ ମିଟିଂ ଥି ଯାଇଥିଲୁ, ସ୍ୱାଗତମ, ସ୍ୱାଗତମ ଲାଗି କେତେ ଟଙ୍କା ଦେଇଥିଲାନୁ? ଛୁଚା ଗାଡ଼ି ଭଡ଼ା ଖର୍ଚ୍ଚ ତ ଦେଇଥିଲ ବାବୁ। ତମେ ବି ଦିଅ ଗାଡ଼ି ଭଡ଼ା ଖର୍ଚ୍ଚା। ବେଶୀ ନାଇଁ, 100 ଟଙ୍କା। ମୋର୍ ଭେଜା ପିଟ୍ ଲାଗିଯିବ 12 ବାଜିଲେ। ଗୁଟେ ଗୁଟେ ଲୋକ୍ 150-150 ଦେବି। ହଁ, ହେଥିର୍ ଲାଗି ତ ଚାରନାଟେ ବି ନାଇଁ ଦିଅ ନାଇଁ। ହଁ। ନାଇଁ ମା, ଆମେ ଖୁଜନା ମାଞ୍ଜି ଗଲେ ହେବା, ତମର ଲୋକ ଚକ୍କର ଥି ଆମେ ଟାଇମ୍ ପାସ୍ କରୁଥାଉଁ। ସେ କୁରି ହେବା ଲାଗି ଟାଇମ୍ ନାଇଁ ମିଲବାର୍ ମତେ। ଚାଟ୍ ବନାମି ବୋଲିକରି ଏତ୍କିଟେ ଖୁରିକିନା ବାହାରିଛେ ନିକେ, ସବ୍ ଧୁଇମି, ଫେର୍ ଥରେ ଧୁଇମି 4 ବଜେ। ଆଜି ଏଛେନ୍ ପାରେ ଧୁଇ ଯାଏସି ଡାଲି, ଫେର୍ କାମ୍ ଅଛି ମତେ। ଚାଟ୍ ବନାମୁ, ଚାଟ୍, ଚାଟ୍। କାରଣ ଦେବ୍ କିନି ଫେର୍ ପଲାବେ ନାଇଁ ହେଲେ। କାଣା ପାଇଲ ଗୋ ଧନମାଲି? ୱା, ଇ ସିକ୍ସ ପ୍ୟାକ୍ ଦେଖି ଦେଖି ଆସୁଛ ବଲ। ମାଂସ ଖାଇକେ ଦନା କେନ ଫିକଲ? ଦୁଆରେ ଫିକ୍। ମାଂସ ଝୋଲ୍। ଦନାକେ ବି ନାଇଁ ଖାଇଥିସି ତୁ, ମାଂସ ଝୋଲକେ ତକ୍ ନାଇଁ ଛାଡ଼ଲୁ ଯେ। ବୁଝରେ ମା, ବୁଝରେ ମା, ବୁଝରେ ମା। କେନ୍ତା ଲାଗୁଛେ? ଆୟୁ ମାରେ। ଗାଧବୁ। ମାଂସ ଖାଇଲୁ କେଁ? କେନ୍ତା ଲାଗଲା? କେତେ କେଜି ମାଂସ ଖାଇ ପାରବୁ? 3 କେଜି। ବାଃ! 3 କେଜି ମାଂସ ଖାଇ ପାରବା ପରେ, 3 କେଜି। ସତେ ଖାଇଦେବା ହେନ୍ତାଟା ଏ। ଚାଟ୍ ବନାମି, କିଏ କିଏ ଖାଇବ କହ? हम खाएंगे, हम खाएंगे। ମୁଇଁ ଯାଉଛେଁ ଚାଟ୍ ବନେଇ। ଖାଇବୁ କି ନାଇଁ ଖାଇବୁ? ମୁଁ 5 ବଜେ ଆଡ଼େ ଖାଇବି। ମୁଇଁ ଯାଉଛେଁ ନା, ବନାମି ଇଛନ୍। 3 ବଜେ ତକ୍ ସରିଯିବା। सफेद ज्यादा हम खाएंगे। ହଁ, 3 ବଜେ ତକ୍ ସରବା ନା, ହେତ୍କି ବେଲେ ତକ୍ 2 ବାଜିଛେ, ମୁଇଁ ଯାଉଛେଁ ବନେଇ। ଫେର୍ ଚାଟ୍ ବନାମା। ଚାଟ୍ ବନେଇ ତ ଚାଟି ଯାଉଛ। ଚାଟ୍ ବନେଇ ଯାଉଛେଁ, ଚାଟ୍। ଜଲଦି ଯା, ଜଲଦି ଯା, ଜଲଦି ଯା। କିନ୍ତୁ ଏଇ ମଣିଷକୁ ଯାତ୍ରା ଦେଖି ନେବାର ନାତି କାନ୍ଦି ପକାସନ୍। କି ନେ ଆୟୁ? ନରସିଂହ ଚତୁର୍ଦ୍ଦଶୀ ଦେଖି, ନରସିଂହନାଥ ଯିମୁ ବଏଲା କେ ନରସିଂହ ଚତୁର୍ଦ୍ଦଶୀ ଦିଦି, ତୁମେ ଗୁଟେ ଲୋକ୍ ଯିବ ନା? ତୋର ବାବା ଖର୍ଚ୍ଚା ଡରେ ଡରି ମରୁଛନ୍ ନାଟା। ସବ୍ ଖର୍ଚ୍ଚା ତମେ। ଖାଇବାର ଖର୍ଚ୍ଚା ତମର। ଯାହା ଖାଇଲେ। ତାହା ବୋଲି କରି 10 ଟଙ୍କା ଆଇସ୍କ୍ରିମ ମୂର୍ତ୍ତି ଠକି ନାଇଁ ଦିଅ ତ। ଯଦି କାଣା ବୁଗଲେ, ହାତୀ ଘୋଡ଼ା ବୁଗଲେ? ହଁ, ତ ତମେ 2000, ମୁଇଁ 2000 କରମା, ତମେ ମୋର୍ ହାତେ ଧରେଇ ଦେଇଥିବ ନା 2000 ଟଙ୍କା। ଖାନା ଖର୍ଚ୍ଚା ମୁଇଁ ମୋର୍ ପକେଟରୁ ଦେବି ନା। ହେଲା? ଖାଲି କ୍ୟାମେରା ସାମନା ଥି କହୁଛ, ଏନ୍ତି ଲାଗୁଛି। ହଁ। 4000 ଟଙ୍କା ଖର୍ଚ୍ଚ ହେବା। ହେବା ବି। 2000 ଟଙ୍କା ଦି ତ ଥ। ଗାଡ଼ି ଖର୍ଚ୍ଚା କେତେ ଟଙ୍କା ନେସି, ସୋର୍ ନାଇଁ ପାଇବାର୍ କି? 1000 ବେଲେ କେତେ ଖାଇବ? ହଁ, ତ ମୁଇଁ 1000 ଟଙ୍କା ଗାଡ଼ି ଭଡ଼ା ଦେମି, ବାକି 1000 ଟଙ୍କା ଯେନ୍ ଦୁ। କାହାର ଗାଡ଼ି ହୋ? ତମର ମିତ ଘର। ଓହୋ। 1000 ଟଙ୍କା ନେବ? ହଁ, ତ ତେଲ୍ ଭରମୁ ନା ଦି ଘରେ ମିଶିକରି। ହଁ। ଆଜ୍ କେତେ ତାରିଖ ହେଲା? ଆଜ୍ କେତେ ତାରିଖ ଆୟୁ? 15 ତାରିଖ। 16, 17, 18, 19, 20, 21, 22। ଝୁନୁ ମାନେ କେବେ ଆସିବେ? 20 ତାରିଖ। କେତେ ଖୁସ୍ ଦେଖିଛ ମୋର୍ ପିଲା। ସରଲେନ୍ ପଥା ଟିକେ ଗାଧବା କେନୁ। ନରସିଂହନାଥ ଆର୍ ହରିଶଙ୍କର ଦୁଇଟା ଯିମୁ। ଆର୍ ଠୁଣି ଫଟେଇ ହେବା। ଚିହ୍ନା କେ ଜାନି ଅଛି କି ନାଇଁ ନା ଯେ। ହରିଶଙ୍କର ଗଲା, ଚିହ୍ନା ଧରି ହେଇଛି ଦେଖିଛ? ଭଲେ ସେ ଏନ୍ତି ସରିଲିନି। ତୋର୍ ମା ମାନେ ମରିଥିତା, ତୋର୍ ମା ମରିଥିତା, ଭଲେ ମୁଡ୍ ପିଟିନି ହେଲା ପଥର ନେ। ମରି ହେଲେ ଜିତିତି। ହେନୁ ତ କଲି ଷ୍ଟାର୍ଟ ନା, ମରି ତ ଥିତି। ସେ ତଲକେ ନି ଖସରି ଗଲି ନା। ତୁଇ ତ ବଞ୍ଚି ଯାଇଥିତୁ ବି, ଆମେ ମରିଥିଲେ ଭଲ୍ ହେଇଥିତା। ଦେଖନୁ, ହରିଶଙ୍କର ଯିବାଟାରେ କେନ୍ତି ତମେ ଯିବ ନା, ଝୁନୁ ମାନେ ତ ଆସବେ, ତମେ ପଲେଇ ଯିବ ନା ବୋଲଛନ୍। ହେଁ, ଦେଖ, ଦେଖ, ମୁଇଁ ହୁଆର ହଁ, ଯିମି ତ ବାଜି ଲାଗୁଛେ, ତେଣୁ ତ ବୁଲି ଦେବି। ଚାଲ ଫେର୍ ଚାଟ୍ ବନାମା। ଖର୍ଚ୍ଚା ବେଲେ ଏତେ ପତ୍ର ଡରସନ୍ ନାଇଁ କେଁ? ଲୋକର୍ ମୁନୁସ୍ ମାନେ ମେହେଜି ମାନକେ ଖର୍ଚ୍ଚା ଦେସନ୍, ମୁଇଁ ମୋର୍ ମୁନୁସ୍ କେ ଖର୍ଚ୍ଚା ଦେସି। ସାମନା ଥି କହୁଛେ, ପଛଆଡ଼େ ବି ନେସି। ସତେ। ଲୋକର୍ ମୁନୁସ୍ ମାନେ ଖର୍ଚ୍ଚା ଦେସନ୍, ଧର୍ ଖାଇବୁ, ଘିନବୁ, ପିନ୍ଧବୁ, ଉଡ଼ବୁ। ମୁଇଁ ଦେସି, ଧର ଘିନବ, ଏନ୍ ଭଲ୍ ଡ୍ରେସ୍ ପିନ୍ଧ, ଭଲ୍ ଟାଇ କର, ଭଲ୍ ରହ, ଇଟା କର, ହେଟା କର, ପଇସା ନିଅ। ମୁଇଁ ଦେସି ମୁଇଁ। ଯେମାନେ ମୋର୍ ଭିଉଅର୍ସ ମାନେ ପହେଲାରୁ ଦେଖସନ୍, ସେମାନେ ହିଁ ଜାନସନ୍। ମୋର୍ ଫଟୋ ଟିକେ ଦେଖେ ଯେସନ୍ ବେଲେ। ମୁଇଁ ଦେଖେ ଦି ଛଣା ଧନ। ଚାଲନ୍ ଫେର୍ ଚାଟ୍ ବନାମା। ତ ପହେଲା ପିଆଜ୍ ଦେନି, ମିର୍ଚା ଦେନି, ତାପରେ ଲେସିଙ୍ଗା ପତର୍, ଆଉ ଇଟାକେ ଅଦା ଟିକେ ରେତି ଦେଇକରି କିନି ଅଦା ରେତଲାଟା ଟିକେ ଦେଲେ ଭଲ୍ ଟେଷ୍ଟ ଆଏସି ଚାଟ୍ରେ, ସେଥିର୍ ଲାଗି। ତାପରେ ଇଟାକେ ଭାଜ୍ମା ପହେଲା, ତ ଇଟା ସବୁକେ ଭାଜ୍ମି, ଭାଜି ସାରଲା ପରେ ସିଆଡ଼େ ଦେଖୁଛନ୍ କିନି ଗାଜର୍, ବିଟରୁଟ୍ ସବୁ ମୁଇଁ କାଟି ପକେଇଛେଁ ଅଲରେଡ଼ି। ଟମାଟୋ ଦେଇଦେନି, ଟମାଟୋ କିନି ଟିକେ ବିଲବାର୍ ଲାଗି ଛାଡ଼ିଦେମା, ସେ ଭିତରେ ନୁନ୍ ଦେଇଦେନି ଆରୁ ହଲ୍ଦି ପାଉଡର୍ ଦେଇକରି କିନି ଇଟାକେ ଆଲୁ, ପହେଲା ତ ସେଟାକେ ପୁରା ଚଟକି କରି ହିଁ ଦେଇଦେବାର୍ କଥା ଆକ୍ଚୁଆଲି, ପୁରା ଯେନ୍ତା କି ଘାଁଟି ହେଇଯିବା ଆର୍ ଚାଟ୍ ଭଲ୍ ଲାଗ୍ବା। ତାପରେ ଇନ ବହୁତ ଭଲସେ କରି ସିଝିଥିଲା। ତ ଇଟାକେ ମୁଇଁ ସବୁକେ ମିକ୍ସ କରମି, ଆରୁ ଯେନ୍ତା କି ଆମେ ତରକାରୀ ବନାସୁଁ ହେନ୍ତା ହେଇଛେ ଚାଟ୍। ଆର୍ କାଣା ତାଲି ପୁରା ହେଇ ତରକାରୀ ଯେନ୍ କିନି। ଆରୁ ଇନ ତାପରେ ମସଲା ପାଉଡର ଦେନି, ମସଲା ପାଉଡର ପରେ ଇଟା ଜିରା ପାଉଡର ଦେନି, ଜିରା ପାଉଡର ପରେ ଇଟା ଏଭରେଷ୍ଟ ମସଲା ପାଉଡର ଦେନି, ତାପରେ ଦେନି ଚାଟ୍ ମସଲା। ଆରୁ ଇନ ତାପରେ ମିକ୍ସ କରିଦେମି। ନୁନ୍ ତ ଆମେ ସ୍ୱାଦ ଅନୁସାରେ ଦେଇଛୁଁ, ତ ହେଥିର୍ ଲାଗି କଲା ନୁନ୍ ନାଇଁ ଦେବା। ଯେତେବେଲେ ଚାଟ୍ ଖାଇଲା ବେଲେ କଲା ନୁନ୍ ଦେମି। ଆର୍ ଧନିଆ ପତର୍ ପୁରା ଶୁଖି ଯାଇଥିଲା, ସେଥିର୍ ଲାଗି ତାକେ ବାଟିକରି ସେଥିର୍ ପାଏନ୍ ଟିକେ ଦେଇଦେନି। ଧନିଆ ପତର୍ ବିନା ସ୍ୱାଦ୍ ହିଁ ନାଇଁ ଆସେ। ଆର୍ ଇନ ତାପରେ ପାଏନ୍ ଦେଇକରି ଚାଟ୍ ହେଇଗଲା ଆମର୍ ରେଡି। ଡବକିଲା ପରେ ତ ଚାଟ୍ ରେଡି, ଆର୍ କାଣା ତାଲି ଜାନିଛନ୍ ତ ଆରୁ। ତ ତେତେଲ୍ ପୁରା ଥଣ୍ଡା ହେଇଗଲା ନା, ଆର୍ ହାତେ ନେଲା ପରେ ବି ବିଲକୁଲ୍ ନାଇଁ ଲଟକିବାର୍। ପଲିଥିନ୍ରେ ନେଇକରି ଇଟାକେ ପୁରା କେଣ୍ଡି ବାଗି ସାଇଜ୍ ଦେଇଦେବେ। ଏକ ନମ୍ବର ବନିଛେ, ପୁରା ଟେଷ୍ଟି ଟେଷ୍ଟି। ଆପଣମାନେ ବି ବନେଇ ପାରବେ। କେତେ ସହଜରେ ବନଲା, ମାନେ ରେସିପିଟାର୍ କିଛି ବି ହେନ୍ତା ନାଇଁ ନା। ବସ୍ ଖାଲି ଡବକାହ, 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 ଯେତେବେଲେ ପୁରା କଟକଟା ହେଇଯିବା, ଗୁଡ଼୍ ଚିନି ଟିକେ ଦେଇଦିଅ। ଗୁଡ଼୍ ଚିନି ଦେଇକରି କିନି ଇନ ଜିରା, ପାନମୁହୁରି ପାଉଡର, ମିର୍ଚା ପାଉଡର, କଲା ନୁନ୍, ଚାଟ୍ ମସଲା, ଯେନ୍ ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ସି। ଫାଇନାଲି ସରଲା, ସରଲା, ଫାଇନାଲି ସରଲା। ଲାଷ୍ଟ ଟଫି ଥିଲା, ମୁଇଁ ହିଁ ଖାଇମି। ପୁରା କେତେଟେ ହେଇଛେ, ଡବା ପ୍ୟାକ୍ କରିକିରି ରଖିଦେଲେ ଗଲା ଛୁଆ ବୁଝାବାର୍ ଲାଗି ଆରେ। ତ ଏତେ କାମ୍ କରି କରି ଅଥା ଲାଗିଗଲା ନା, ଚାଲନ୍ ଫେର୍ ଚାଟ୍ ଟିକେ ଖାଇ ପକାମା। ଦେଇ ସାରଲା ପରେ ଫେର୍ ଥରେ ଖାଇମି, ବାକି ଫେର୍ ଥରେ ଇଛନ୍ ଟିକେ ଖାଇ ପକାସି। ତ ଇନ ପହେଲା ଚାଟ୍ ଦେନି, ତାପରେ ମିକ୍ସଚର୍ ଦେନି, ମିକ୍ସଚର୍ ଦେଇ କରିକିନି ଇନ ପହେଲା ଗାଜର ଦେନି। ଗାଜର ପୁରା ମାନେ କେତେ ଟେଷ୍ଟି ଲାଗୁଥିଲା, କାଣା କହେମି। ତ ପହେଲା ଗାଜର ଦେନି, ଗାଜର ଦେଇ ସାରଲା ପରେ ଇନ କିନି ଯେନ୍ ବିଟରୁଟ୍ ଥିଲା, ବିଟରୁଟ୍ ଦେନି। ଆରୁ ଇଟା ହିଁ ମତେ ଭଲ୍ ଲାଗ୍ସି ଜାନିଛ କିନି, ଟିକେ ହେଥିର୍ ଲାଗି ଅଧିକା ଅଧିକା ଦଉଛେଁ ବିଟରୁଟ୍, ଗାଜର ମାନେ। ତାପରେ ଇନ ଦେନି ପିଆଜ୍, ଆରୁ ଇସ୍, କେତେ ଟେଷ୍ଟି ଟେଷ୍ଟି ବାଲା ଦିଶୁଛେ ରେ ମା। ତ ତାପରେ ଫେର୍ ଟିକେ ମିକ୍ସଚର୍ ଦେନି, ମିକ୍ସଚର୍ ଦେଇ ସାରଲା ପରେ କିନି ଟମାଟୋ ସସ୍, ତେତେଲ୍ ଚଟନି ଦେମା, ଆରୁ ତାପରେ ତ ଖାଏମା ଆର୍ କାଣା ତାଲି। ତ ଦେଖି ପାରୁଥିବେ ଟେଷ୍ଟି କେତେ ଦିଶୁଛେ। ଆରୁ ଇନ ଚଟନି, ଟମାଟୋ ସସ୍ ଦେନି। ତ କିଏ କିଏ ଖାଇବେ କେଁ କହନ୍ ଜଲ୍ଦି ଜଲ୍ଦି। ତାପରେ ଇନ ଜିରା ଧନିଆ ପାଉଡର, ଚାଟ୍ ମସଲା, ଏଇ କଲା ନୁନ୍ ଟିକେ ଦେଇଦେନି, ତ ହେଇଗଲା ଚାଟ୍ ରେଡି ଆରୁ। ଚାଟ୍ ବହୁତ ମେହନତ କଲି ଯେ ସବୁ ଲୋକ୍ ମିଶିକରି ସାଙ୍ଗେ ଖାଇମୁ ବୋଲିକରି ଦ୍ୱିପହର ସାରା ମେହନତ କଲି, ଲେକିନ୍ 3 ବାଜବାର ଆଗରୁ କିନି ଆୟୁ ବି ପଲେଇଗଲା ଆରୁ ଦେବ୍ ବି। ଆୟୁ ଖାଇ ପାରିଥିତା, ଲେକିନ୍ ଆୟୁ କହେଲା ଯେ ନାଇଁ, ମୁଇଁ ନାଇଁ ଖାଏଁ, ମୁଇଁ ଆସ୍ଲେ 4 ବଜେ ଯାଇ ଖାଇମି ବୋଲି। ତ ଫେର୍ ମନ୍ ଦୁଃଖ କରିକିନା ମୁଇଁ ଏକଲା ହିଁ ଟେଷ୍ଟ କରିକରି ଭିଡ଼ିଓଟାକେ ଏଣ୍ଡ କରୁଛେଁ।